ଏ ବୁଆ, ଏ ବୁଆ, ହେଲା ରେ ବୁଆ, ହେତ୍କି ତୁଇ ଡେଗ୍, ହେତ୍କି ଉତ୍କି, ବୁଝିଲୁ କି ନି? ହଁ, ହଁ, ହଁ। ଏ ବୁଆ, ହେଲା, ହେଲା, ହେଲା। ଆଦି, ଆଦି, ଆଦି ରେ, ଆଦି ରେ, ସେ ଟିଙ୍କୁ ଟିଙ୍ଗାଲୁ କମେଡି ଦେଖମା, ଆଦି, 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 ଦେଖ, ଆ ଦେଖ, ତୁଇ ଦେଖସୁ କାଏଁ ଯେ ଧୁମ୍, ଦେଖ, ଆଦି। ତୋର୍ ମା ତୋରେ ବୁଆ ମତେ ଛୁଆଲି କରିଦେଇଛେ, ବୁଝିଲୁ? ଏଁ? ମୁଇଁ ତୋତେ ଖାଲି ଦେଖମି। ଏଁ? ତୋର୍ ମା ଖାଲି ପରା ବୁଲବା, ଆର୍ ମୁଇଁ ତୋତେ ଖାଲି ନା କାଏଁ ନଚଉଥିମି, ଗୁଧଉଥିମି, ଖଉଥିମି। କାହିଁ ତାର୍ ମା ଘରକେ ଆଇଛେ ଯେ କି ନି କନିଆ କେନକେ? କାଣା ଗୋ ଭୋ ଭୋ ଭୁକୁଛ? କିଏ ଭୋ ଭୋ ଭୁକତା ରେ? ଇ ତୋର୍ ଛୁଆ ଟିକ କେନ୍ତା କୁକୁର ଛୁଆ ଲେଖେନ୍ ହଉଛେ ଦେଖ ତ। ତୁମର କହେବାର ମତଲବ କାଣା? ଇ ଛୁଆ ଟିକେ ଧରି ଦେଇଛ ଯେ ବହୁତ ବଡ଼ କାମଟେ କରିଦେଇଛ ନି? ହେନ୍ତା ବେଲେ କନିଆ ତୁଇ ଛୁଆକେ ଧର ତ, ହେଁ? କେନ୍ତା ମତେ ଧରି କରି ତୁଇ ଖାଲି ପରା ପରା ବୁଲୁଛୁ? ହେନ୍ତା ବେଲେ ନାଇଁ ଧରେ ପାରମି ଛୁଆକେ, ହେଁ? କେଭେ କାଲେ ଥରେ ଧରି ଦେବ ଯେ କେତେ କଥା କହେବ ମତେ? କେଭେ କାଲେ ଥରେ? ଥରେ? ଇ ତୋର୍ ମା ଘରକେ ତୁଇ ଯେଭୁ ଆଇଲୁ କି ନି, ଇ ଛୁଆଟା ଖାଲି ମନ୍ ନ ରହୁଛେ, ଖାଲି ତୁଇ ତ ଖାଲି ପରା ବୁଲୁଛୁ, ଆର୍ ତୁଇ ଅଲଗା କାଣା କରୁଛୁ ଭେଲ୍? ହଗୋ, ତୁମେ ପରା ବୁଲୁଛୁ କେନ୍ତା ବୋଲୁଛ? ହେମାନକର୍ ମାନକର୍ ଘରକେ ଯଦି ନାଇଁ ଯିମି, ମୋର୍ ସାଙ୍ଗ ସରସା ମାନେ ଆଇଛନ୍, କାଁ ବୋଲବେ ହେମାନେ? କେତେ ଫୁଲେଇଟେ ନାଇଁ ବୋଲନ୍? ଆର୍ ମତେ କେନ୍ତା କହେସୁ? ଯଦି କାହାର ସାଙ୍ଗେ ଯଦି ବୁଲି ଟିକେ ଯିମି, କେନ୍ତା ପିଇ ପଲେଇ ଯାଇଛ ବୋଲସୁ। ହଗୋ, ଇଟା ପରେ ତୁମର ଶ୍ୱଶୁର ଘର, ତୁମେ କାହିଁ ବୁଲତ? ମୁଇଁ ବୁଲଲେ ଚଲବା, ତୁମେ ବୁଲଲେ ନାଇଁ ଚଲି, ବୁଝଲ? ଆର୍ ତୁମର ତ ଗାଁ ଯାକର ସମସ୍ତେ ଶଲା ମାନେ କିନି, ଫେର୍ ସେ ଶଲା ମାନେ କେନ୍ତା ସେ ମଦୁଆଟା ମାନେ, ବୁଝଲ? ହେମାନକର୍ ମାନକର୍ ସାଙ୍ଗେ ବୁଲବ ଯେ କାଁ ବୋଲମି ତମକୁ? ନାଇଁ କହେନ୍ ତା ବେଲେ। କାଁ ବୋଲମି? ଛାଡ଼, ଛାଡ଼, ଯେନ୍ ନାଇଁ କେଁ, ତୁଇ ସବୁ ବର୍ଷ ଏନ୍ତା କରସୁ, ବୁଝଲୁ? ତୋର୍ ମା ଘରକେ ଯଦି ଦଶହରା ଥି ପଲେଇ ଆଇଲେ କିନି, ତୋର୍ ଯିବାର ମନ୍ ନାଇଁ। ଦେଖ, ଦେଖ, ଛୁଆ ଭିତର୍ ନିକେ ଆର୍ ଯିବାର୍ କେ ମନ୍ ନାଇଁ କରବାର୍। ଦେଖ ତ, ସବୁବେଲେ ସେ ଛୁଆ ଶୁଇଲା ବେଲେ ମନ୍ ରହେଲା, ଖାଏଲା ବେଲେ ମନ୍ ରହେଲା। କେନ୍ତା କରି ମୋର୍ ପାସ୍ କେ ନାଇଁ ଏତା? ଦିଅ ତ ଦିଅ। ଆ ତ ବାବୁଆ, ଆ, ଆ। ହଁ, ଦେଖ, ଯାଉଛେ, ଦେଖ। ଆ। ହେ, ଆର୍ ଯିବା। ହଁ, ନାଇଁ ଆଇବାର୍ ଯେ କାଁ ହେଲା? ଯେ ଧରିଥିଲେ ଏକାଟା ଏ। ତୁମେ ଧରଲେ ଯେନ୍ତା, ମୁଇଁ ଧରଲେ ହେନ୍ତା। ଯେ ଶୁନ ତ। ଆର୍ କାଣା ଶୁନମି ରେ? ତୋର୍ କଥା ଶୁନି ଶୁନି ତ ଆଜ୍ କିନି ମୁଇଁ ଛୁଆଲି ହେଇଛେଁ, ବୁଝଲୁ? ଆର୍ ମତେ ଫେରି ଶୁନ ବୋଲଛୁ, ଯାହା ଶୁନାବୁ କିନି ଇତାକେ ଶୁନାଇ, କିଛି ନା ଶୁନବାର୍। ଖୋରେ ମୋର୍, କେତେ କଥା କହୁଛ ନାଇଁ? ହେଁ? କାଁ ବଡ଼ କାମଟେ କରିଦଉଛ ଗୋ ତୁମେ? ହେଁ? ଆରେ, ଇ ଛୁଆ ଧରବାରଟା କେଡ଼େ କଡ଼ା ଯେ ନାଇଁ କେଁ, ସେ ମୁନୁଷ୍ ମାନକୁ ପଚରାବୁ ଯା। ହଁ, ଛୁଆ ଧରବାରଟା କେତେ କଡ଼ା ନାଇଁ? ଆର୍ ଆମେ ଯେନ୍ ଧରିଥିସୁଁ, ହେଟା କାଣା ସିମ୍ପଲ୍ ଲାଗ୍ସି କେଁ? ହେଁ, ଆମକୁ କଡ଼ା ନାଇଁ ଲାଗେ? ବୁଆ, କେଭେ କାଲେ ଅକାଲେ ସକାଲେ ଟିକେ ଧରିଦେବେ ଯେ କେତେ କଥା କହି ପକାବେ ନାଇଁ କେଁ? ଅକାଲେ ଆର୍ ସକାଲେ ବୋଲସି ନାଇଁ କେଁ? ଆର୍ ଦୁଇପହରେ ତୋର୍ ବୁଆ ଧରସି ଛୁଆକେ। ଇ ସବୁବେଲେ କାଣା ମୋର୍ ବୁଆ, ମୋର୍ ବୁଆ ବୋଲଥିସ? ହେଁ? ମୋର୍ ବୁଆକେ କାଣା ଅଜା ଶ୍ୱଶୁର ବୋଲସ କେଁ? ହେଁ? ଯେ ଶୁନ ତ, ଇଟାକେ କାଁ ହେଲେ କପଡ଼ା ତା ନାଇଁ ପିନ୍ଧେଇ? ଆରେ, ଯେତେ ପେଣ୍ଟ ସାର୍ଟ ପିନ୍ଧାଲେ ତ ସବୁ ଖୁଲି ଦଉଛେ, ମୁଇଁ ହେଲେ କାଁ କରମି କହ? ହଁ, ଚାଲଲାନ କିନି। ଇ ମୋର୍ ଶାଶ ଘରେ ଯେନ୍ତା, ଇ ମୋର୍ ମା ଘରେ ବି ହେନ୍ତା। ସବୁବେଲେ ଯେନ୍ତା ଅବସ୍ଥା ହେନ ବି, ଇନ ବି ହେନ୍ତା ଅବସ୍ଥା ସବୁବେଲେ। ହଁ ଗୋ, ଦେଖ କେନ୍ତା ହଉଛେ ଯେ। ଯେ ଶୁନ ତ, କେବେ ଘରକେ ଯିମା? କି ବୁଆ? କେଭେ ଯାଏତା? ଆଜ୍ ପରେ ଯିମା। ଆମର୍ ଘରର୍ ଲୁକେ ତ ପିଠା ପନା ବନେଇ ସାଇଲେନ, ବଟାବାର୍ ଲାଗି ମତେ। ଯେ ଶାଢ଼ୀ କପଟା ଘିନି ଦେଇଛନ୍ କି ନି? ହଁ, ଘିନି ଦେଇଛନ୍। ଆଉ ମୋର୍ ଲାଗି ଲୁଙ୍ଗି ଲୁଙ୍ଗା? ତୁମରନୁ ତ ନାଇଁ ଥିଲା ଲେଖେନ୍ ହଉଛ ଗୋ ତୁମେ। ଘିନି ଦେଇଛନ୍। ଯେ ତୁଇ ଜଲଦି ବାହାରବୁ ଯା, ବୁଝଲୁ କି ନି? ହଁ, ବାହାରମି ଯାଉଛେଁ, ଆଦେ ବି ଖିଚ ପିଚାଲାନ, ସ୍ୱାମୀ ଯାଉଛେଁ ତେଇ। ହଁ, ଯା। ବୁଆ, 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 ବୁଆ। ସବୁ ଘରକେ ଯିବ ରେ ବୁଆ, ଇ ଶ୍ୱଶୁର ଘରକେ କେଭେ ନାଇଁ ଯିବ। ହଉ, ବାପା କାହିଁ ଯାଇଥିଲ? ମଠପରା ଯାଇଥିଲି, ସେ କାଲେ ମାମୁ କିଟା ଅର୍ଡର ଦେଇଥିଲେ କି ନି, ଭୁଗା ଟୁପା। ଲିଆ ପିଠା ନାଇଁ ନୁ? ହେଁ? ଆଜ୍ ପରେ ଯିବ ତୁମେ? ହଁ ଯେ, ଇ ଭୁଗା ଟୁପା ନେଲେ ଯାଇ କାଏଁ? କେନ୍ ବେଗ ଭୁଗା ଗୁଟେ କି ଜରି ଜୁରା ଗୁଟେ ତ ଦେଇଦେଲେ ହେଇଗଲା। ନାଇଁ ହୁଏ ରେ ମା, ନାଇଁ ହୁଏ। ଦଶରା ମାସେ ମା ଘରକେ ଆଇଲେ ନାଇଁ, ଏନ୍ତା ଭୁଗା ଟୁପାଥି ନେଇକରି ଯାଏସନ୍। ପରା ପାଟକେଟା ଧରିକରି ଯିବ, ଲିଆ ପିଠା ସବୁ ଯାଇକରି ବାଣ୍ଟସନ୍। ଧରିକରି ଯିବାର୍ କେ ପଡ଼ସି। ବୁଆ ଗୋ, ଆମର୍ ତ ବେଗ ଧରି ନାଇଁ ପାରବାର୍, ଇ ଜୁବରା ଗୁଟେ ଫେର୍ ନେଇକରି ଯିମୁ, ଦେଖ ତ ତୁମର୍ କଥା ଯେ। ଆରେ ସଜଦିନେ ହେଲେ ଦୁସରା କଥା। ଦଶରା ମାସେ ହେଲେ ଭୁଗା ଟୁପା ନେସନ୍ ଇଟା। ମୁଇଁ ସଜମଜ କରମି। ତୁଇ କାଇଁ ଚିନ୍ତା କରୁଛୁ କହ ତ? ତୁମେ ବହରା ବୁହି କର, ହେଁ? ତୋର୍ ଦାଦା ପିନ୍ଧା ପୁନ୍ଧି କର, ହେଁ? ସବୁବେଲେ ତ ଏକଦମ ନଙ୍ଗଲୁ କରି ପକେଇଛୁ ସବୁବେଲେ। ହେନ୍ତା କଲେ ଚଲବା, ହେଁ? ହଁ, ହଁ, ଠିକ୍ ଅଛି। ଦେଖ, ହଁ, ହଁ। ମୁଇଁ ସଜବଜ କରୁଛେଁ ସବୁ। ହଁ, ହଁ, ଯା। ଏ ମା, ଆସ, ଆସ, ଆସ। ଇ ଭୁଗା ଟୁଗା ବାନ୍ଧି ଦେଲି ରେ ମୁଇଁ ସବୁ। ହେଁ? ହେଁ, ଭୁଗା କାଁ କରି ଆନଲ ବୋଲୁଥିଲୁ ତୁଇ? ଦେଖ, ଏ ସବୁ ବୁଲି ଥିସନୁ, ଘୁରାବ, ଘରକେ ଗଲେ, ଆରୁ ଥାନ୍ ଥାନ୍ ବାହାରି କରି ଗଲେ, ଅନ୍ଧାର ଛୁଆଟେ ଧରିଛ କି ନି? ହେଁ? ଏ ଦାଦା, ଦାଦା, ହେଁ? ଆ ଦେଖ, ଦେଖ, ଦେଖ। ହେଁ? ଧର, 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 ଧର। ଛି ରେ, ଇଟା ବୁଆ ଲେଖେନ୍ ଏନ୍ତାଟା ଗୋ ଇ, ହେଁ, ପୁହୁରିଆ, ଦେଖ ତ ଜି, ପଇସାକେ ଖାଇଦେଲାନ। ହଁ, ମୁଇଁ ହେନ୍ତା ପଇସା ଖାଇସି, ବୁଝଲୁ? ମୁଇଁ ହେନ୍ତା ଟିଏ। ଯେତେବେଲେ ଦେଖଲେ ଇ ମାଇଝି ନେ କା ମତେ ଇଆଡୁ ସିଆଡୁ ପଦେ କହୁଥିସି ନ ରେ ବୁଆ ରେ, ହେଁ? ଆରେ ତୁଇ ମତେ ସହେସୁ କି ନାଇଁ ସହୁ? ଏ ବାପା, ଇ ଗଲା ହେଲା ବେଲକେ କେଚେର୍ କେଚେର୍ ନାଇଁ ହନ୍, ବୁଝଲ? ହେଁ? ବାଟ୍ ଘାଟ୍ ଅନେକ କଥା ଅଛେ ମା। ମୁଇଁ କେଚେର୍ କେଚେର୍ ନାଇଁ ହେବାର ହେ, ତୁମର ଝିଟା ହେନ୍ତାଟା, ବୁଝଲ କି ନି? ଯାଇ ଯିବ ବି ନା କାଁ କେଚେର୍ କେଚେର୍, ତୁମର ଘରକେ ଆଲୁ ବି ଯେ କେଚେର୍ କେଚେର୍, ଯାଉଛୁ ବି ଯେ କେଚେର୍ କେଚେର୍। ହଁ, ମୁଇଁ ହେନ୍ତା ଏ ନାଇଁ କାଁ? ହେଁ? ହେନ୍ତା ବେଲେ ଦୁସରା ମାଇଝି ସାଙ୍ଗେ ବୁଲତ କି ନି? ଯାଇ ଯାତ ନେଇକରି ଯାଏତ ହେତାକେ। ଫେର୍ ସେଇ କଥା। ହେଁ? ହବ। ଇ ମା ଘରକେ ଆଇଲେ ଜାନିଛ କି ନି ବାବୁ? ଝିଅମାନଙ୍କର ଟିକେ ଟିକେ ବାସି ଫୁଟାନି। ତୁମେ ହେ କଥାକେ ଧରବ ବୋଲେ ହେବା? ଏ ଶୁନ ତ ବାପା। ହଁ। ତୁମର ସାଞ୍ଝିକେ ପଛକେ ବିହା ହେଇଥିଲେ ଖୁସ୍ ରହିଥିତି, ବୁଝଲ? ଇତାକେ ବିହା ହେଲି ଯେ ମୁଇଁ ପସ୍ତେ ହଉଛେଁ। ହଁ, ହେଟା ଗୁଟେ କଥା। ଯାହାର ଯେନୁ ଲେଖା ହେଇଥିବା ସେଟା ହେସି। ଏଛିନି କେଟା ଆମେ କଥା ଲାଗ୍ମା ଯେ ହେବା? ହେଁ? ହେନ୍ତା ହେସି। ଯେ ବାପା, ସେ ଶାଢ଼ୀ କପଡ଼ା ଭରି ଦେଇଛ କି ନାଇଁ? ଆର୍ ବାବୁରଟା, ତାର୍ ଡ୍ରେସ୍? ହଁ ରେ ମା, ତୁଇ ଯେନ୍ ଶାଢ଼ୀ ବାଛିଥିଲୁ ନାଇଁ କେଁ, ସବୁ ଜୁଗରେ ସମରେ ଦେଇଛେଁ। ଆର୍ ଦାଦାରଟା ବି ପ୍ୟାଣ୍ଟ ସାର୍ଟ, ଆର୍ ବାବୁ ଘରର୍ ଲୁଙ୍ଗି ବି, ସବୁ ଭରି ଦେଇଛେଁ ଥି। ଏ ଲୁଙ୍ଗି କଣ କହେଲେ କାଁ ହେଲେ ଯେ ଦଉଥିଲ ହୋ? ହେଁ? ନାଇଁ ଦେଇଥିତ ବେଲେ ବି ତ ଚଲିଥିତା। ମୋର୍ନ କାଣା ପିନ୍ଧବାର ଅଭାବ ହଉଛେଁ କି ଗୁଲଗୁଲା ପାଉଛେଁ ଯେ ମୁଇଁ ତୁମର ଲୁଙ୍ଗିକେ ଆସରା କରମି? ଦେଇ ଦେଇ ଫେରି ତୋର୍ ବୁଆ ଘରେ ଲୁଙ୍ଗିଟେ ଦେଇଛନ୍। ଦେଖୁଛୁ ରେ? ଦେଖ ତ କେନ୍ତା ଭିକାରୀ ଦରିଦ୍ର ଲେଖେନ୍ ହେଇ ଯାଉଛନ୍ ଯେ, ହେଁ? ବାପରେ, ତୁମନୁ ନାଇଁ ଥିଲା ଲେଖେନ୍। ହେନ୍ତା ହିଁ ମରବ ଗୋ। ଯେନ୍ଟା ହେଲେ ତ ଦେଇଛନ୍, ଦେଇଛନ୍। ହେଁ? ନାଇଁ ଦେଇଥିଲେ କେନ୍ତା କରୁଛୁ ତ? ହେନ୍ତେ ବି ତ ତୁମେ ପିନ୍ଧ ନାଇଁ ଗୋ ପ୍ୟାଣ୍ଟ ସାର୍ଟ। ହେଁ? ସବୁବେଲେ ତ ଲୁଙ୍ଗି ଗାମଛା ପିନ୍ଧିଥିସ। ସେଥିପାଇଁ କହୁଛ ଦେଇଛନ୍ କି ନାଇଁ ଦେଇ ବୋଲି କରି। ଦେଇଛନ୍ ଯେ ବଡ଼ କର, ବୁଝଲ ତ? ଆଜକା କେନ୍ ଚଲକେ ଯେ ବୁଆ ପିନ୍ଧି ଦେଇଛ ଇ ସାର୍ଟ ପ୍ୟାଣ୍ଟ ଯେ କିଏ ଯାଇଛି? ଏ ମା, ହେଲା ରେ, ତୋତେ ଜୁହାର କରୁଛେଁ, ତୁଇ ଚୁପଚାପ ଗାଡ଼ି ଥି ବସ୍ ହେଲା, ଆର୍ ତୁଇ ଇନ ଟାଇମ୍ ନାଇଁ କର, ଆର୍ ବୁଝେଇ ଦେ ବାପା ତୁମର ଝିକେ। ହଁ, ଏ ମା। ଏ ଦାଦା, ଆସ, ଆସ। ଜର୍ସି ଘା ତୋତେ ଗଲା ବେଲେ, ଯା, ମା, ବସ ତ, ବସ, ମୁଇଁ ଧରେଇ ଦେମି ତୋତେ। ହଁ, ହଁ। ମୁଁ ମଥାରେ ଓଢ଼ଣା ଦେବି, ଶାଶୁ ଘର ଚାଲି ଯିବି। ହଁ, ଗାଁ ଯିବ ରେ, ଗାଁ ଯିବ ରେ, ଗାଁ ଯିବ ରେ। ଦେଖ, ଭଲସେ ଚଲବୁ, ହେଁ? ବାପା। ହଁ। ସୁବିଧା ସୁବିଧି ଦେଖିକରି ନା କାଏଁ ଯିବ ଘର ଆଡ଼େ, ହେଲା? ହଁ, ହଁ। ହଁ, ଯିମି ଯେ। ମୁଇଁ କାଲ୍ ଯିବାର ଅଛେ ତୁମର ଆଡ଼େ ତ। ଗଲେ ମୁଇଁ ଠୁଣୁକମି ଟିକେ ବାକି ତୁମର ଆଡ଼େ। ଆରେ ପୁରନା ଇଞ୍ଜିନ୍‌କେ ପୁରନା ଡ୍ରାଇଭର। ଘୁଚା ପେଲା, ଘୁଚା ପେଲା ନାଇଁ କର, ଇତର ପୁରନା ମଡେଲ ମୋଟର ସାଇକେଲ। ଓଗୋ, ଶୁନୁଛ କାଏଁ? କାହିଁ ଗଲ? କାଣା ହେଲା ରେ? ଆସ ଇଆଡ଼କେ। କାଣା ହେଲା କହ? କାଣା ହେଲା ବଏଲେ ନାଇଁ ଜାନି କାଣା ହେଲା ଯେ? କାଣା ହେତା? ମତେ କେତେବେଲେ କହେଲୁ ଯେ ମୁଇଁ ଜାନମି? ଶୁନଲେ ତ ଯେ କହେମି। କହେଲେ ଯେ ତ ଶୁନମି। ବାପରେ, ଚାଲ ଲିଆ ପିଠା ବାଟି ଯିମା। ହେଁ? ଲିଆ ପିଠା ବାଟି ଯିମା ଚାଲ। ହରେ, ତୁମର ଘରେ ତୁଇ ଯେନ୍ତା କଲୁ, ଆମର୍ ଘରେ ବି ତୁଇ ମତେ ହେନ୍ତା କରୁଛୁ, ହେଁ? ମୁଇଁ ଫେର୍ ହେ ଲିଆ ପିଠା ବାଟି ଯିମି, ମୁଇଁ ମାଝି ଆଏଁ? ଓହୋ, ଆସୁନ୍ ସାର୍, କେନ୍ତା ଲିଆ ପିଠା କରିକି ଦତି ଦେଲ ନ, ହେଁ? ଆର୍ ଏଖିନି ଚାଲ ବାଟି ଟିକେ ବଏଲା ବେଲେ ତମକୁ ବାଧି ଯାଉଛେ? ଏଟା ମାଝି ମାନକର୍ କାମ୍ ବୋ, ଏଟା ମରଦ୍ ମାନକର୍ କାମ୍ ଯେ ମୁଇଁ ବାଟି ଯିମି କାଁ କହ ତ? ଯେ ଚାଲ ତୁମେ ମୋର୍ ସାଙ୍ଗେ ବାଟି ଲାଗବ, ମୁଇଁ ନାଇଁ ପାରେ ଏକଲା ବାଟି। ମୁଇଁ ନାଇଁ ପାରେ ଯେ। ବେଲେ ମୁଇଁ ଥାଉ ନାଇଁ ବାଟେ, କାଁ ବୋଲବେ ତାପରେ? ହେଁ? ତୋତେ କହେବେ। ମତେ ଇ ପଡ଼ାର ଲୋକେ କହେବେ ଯେ ତମକୁ ନାଇଁ ବାଧେ କାଏଁ? ହେଁ? ହେ ତୁମର ଭାଇ ବୋ ପରେ ଗୋ ବାଟି ସାରଲାନ ସବୁଆଡ଼େ ତାର ଲିଆ ପିଠା ଆନିଥିଲା ଯେ। ଏ ଚାଲ୍, ତୁଇ ହେଲେ କାଁ ହେଲେ ଯେ ମୋର୍ ଲାଗି ହିନିସ୍ତା ହେବୁ। ଆରେ ଧର। ହଁ। ଦେଖ ତ ରେ ବୁଆ। ଚାଲ୍। ଭାଇ ଜୁହାର କରଛେ ଗୋ। ଭଲେ ତ ଗୋ। ଭାଇ ଜୁହାର ଗୋ। କେନ୍ତା ଅଛୁ? ଭଲେ ତ। ଆଦେ ମୁଇଁ ଆଇଲି ନ ନା ବେଲେ ଲିଆ ପିଠା ଆନି ଦେଇଛେ ଆନ, ଖୁରି ଖୁରାଟେ। 12 ବଜେ ଆଇଲୁ। ଆଉଛୁ। ବଡ଼ ମା, ଆରେ ଗୋ, ନେ ଆସ ଲିଆ ପିଠା। ପୁଲକି ହଉଛେ। ହଁ, ଭଲେ ତ। ଏ ଆମର୍ ଶ୍ୱଶୁର ଘର ଯାଇଥିଲେ କି ନି? ହଁ, ହଁ। ହଁ, ମାନେ ଏଇଟା ବାଟୁଛୁ ଲିଆ ପିଠା। ହଁ, ହେତିର୍ ଲାଗି। ହଁ, ହଁ, ହଁ। ଏ ବୋହୁ। ନାନୀ ଗୋ, ଆସ ଇଆଡ଼କେ। କରିଛେଁ। ଆଇସୋ ଗୋ। ଆରେ ବବା, ଜୁହାର। ବୋଲିକି ଯାଉଛେଁ। କାହିଁ ଯାଇଥିଲ? ଏଟା ମୋର୍ ଶ୍ୱଶୁର ଘର ଯାଇଥିଲୁ କିନି। ବେଲେ, ହଁ, ଏଟା ଆଏ ଯାଉଛୁ ବେଲେ ଏଟା ଲିଆ ପିଠା ବାଟୁଛୁ ପରେ। ହଁ, ଠିକ୍, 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 ଭଲ, ଭଲ। ଠିକ୍ ଅଛେ। ଏ ଚାହା ଟିକେ ଫୁଟାବ ଆର୍ ଖାଇବ। ହଁ, ହଁ। ଆଉଛୁ। ହଁ। କାକି। କାହିଁ ବୋଲ, କାଁ ହେଲା ଗୋ? ଆ ଦେଖ, ଲିଆ ବାଟି ଆଇଛୁ। ଜୁହାର କରିଛେଁ। ହଁ, ଭଲେ ଥ, ଭାଲେ କରି କୁସରେ ଖାଉଥାନ୍ ତୁମର ପୁଅ ଝି। ଆ ଦେ ଧର। ହଁ, ଏ ମା, ତୁମର ବୁଆ, ମୋର୍ ସମଧି ଏତ୍କି ଗୁଡ୍ ସୋର ସୋର ଅଡ଼ସା ପିଠା ଦେଇଛନ୍। ହଁ। ଏ ମା, ବୁଆ, ମୋ ନା ଜହ ନାଇଁ ଖାଏବୁ ମା। ହଁ। ମୋ ନାତି ନାତିନ୍ ଛେରେଇ ହେଇଯିବେ। ନାଇଁ ଖାଏ ଗୋ। ହଁ, ନାଇଁ ଖାଏବୁ, ଛୋଟ୍ ଛୁଆ ଅଛେ ନାଇଁ? ତୁମେ ଖ। ହଁ, ତୁମେ ପୁଅଟା ଖାଏସି। ହଁ, ଠିକ୍ ଅଛେ କାକି, ଯାଉଛୁ। ହଁ, ଭଲେ ଥ, ଭଲେ ଥ ପୁତା। ଆରେ ଲିଜା, ଆ ତ ବାହାରୁ। କିମା ନାନୀ? ବାହାର କରିଛେଁ ଗୋ। ଭଲେ ଥା, ଭଲେ ଥା। କେତେବେଲେ ଆଇଲ? ଏଛେନି ଆଇଲି, ଆ ଦେ ଲିଆ ପିଠା ଆନି ଦେଇଛେଁ, ଜାଗାଟେ ଆନ୍। ଜାଗା ଗୁଟେ ଆନମି? ନାଇଲେ ଅଟ୍ କର୍। ଓହୋ, ଇଟା ଅଗ୍ଲି ଗଲା ଯେ ଗୋ ନାନୀ ଆମର୍ ଘରକେ ଦେଇଛ ତମେ। ଆଉ ପରା ପରା ବୁଲି ବୁଲି କହେତ କି ଏତେ ଭୁଗଲେ ଲେଖା ଦେଇଛେ ବୋଲିକରି। ନାଇଁ ନୁ ଆମେ ତମରଟା ଥେଇ ଦେଇଥ। ଖୋ, କେତେ କଥା କହି ପକଉଛେ ରେ ମା। ସାନ୍ଟା ଆଉ ବୋଲି ତୋର୍ ନିକେ ଦେଇ ଆଇଛେଁ। ନା ହେଲେ ମତେ ବି ଦେବାର ସଉକ୍ ନାଇଁ ନ, ବୁଝଲୁ ତ? ବାପରେ, ହେତେ ବେଲୁ ଶୁନୁଛେଁ ଯେ କହୁଛୁ ଯେ କହୁଛୁ ନ। କାଁଟା କହେଲି ଗୋ ନାନୀ? ସତ୍ କଥା ତ କହେଲି, ସତ୍ କଥା କହେଲି ଯେ ତମକୁ ବାଧି ଯାଉଛି? ଥାଇ ଦେ ତୋର୍ ସତ୍ କଥା, ରଖିତା ତୋର୍ ପାଖେ, ବୁଝଲୁ? ମତେ ବି ଦେବାର ସେଟା ନାଇଁ ନ, ମୁଇଁ ଯାଉଛେଁ ଘରକେ। ଆମେ ବି ତମରଟା ନେବାର ଲାଗି ନାଇଁ ମରବାର ଗୋ, ଆମର୍ ଘରେ ଭୁଗଲି ଭୁଗଲି ଥୁଆ ହେଇଛେ, ଯାଅ ତମରଟା ନିଅ। ହେତିର୍ ଲାଗି ପରା ଯାକର ବାଣ୍ଟଲୁ କାଲକା, ଆର୍ ମୋର୍ ଘରେ ବି ଯାଇକରି ଦୁଇ ଭୁଗଲି ଲିଆ ପିଠା ଦେଇକରି ଆଇଲୁ ନାଇଁ? ନାଇଁ କହବାର୍ ଯେ କହି ହଉଛୁ। ହଁ ଗୋ ନାନୀ, ଶୁନ, କାଲକା ତମେ ଥିଲ ବେଲକ ଘରେ, ତମେ ପ୍ରାୟ ଆଜକା ଆଇଛ, ବେଲେ ତମର୍ ଘରେ ତ କିହେ ନାଇଁ ଥାଇ, ଦାଦା ବି ନାଇଁ ଥାଇ, ତମର୍ ଘରକେ ନେଇକରି ତାଲାଟା ଖୁଲି କରି ଥୁଇ ନାଇଁ ଥିତି କାଏଁ ଗୋ, ଦୁଇ ବୁଗା ଯେ କଥା କହେସ ତମେ ବି। କଥା ଶିଖିଛୁ ରେ ମା, ସବୁଥିର୍ ଉତ୍ତର ତୁଇ ରଖିଛୁ। ମୁଇଁ ଯଦି ହରେଇ ନାଇଁ ପାରଲି ଇନ ବେଲେ ପଡ଼ା ଟିକେ ତତେ ହରାବା ଇନ। ହଁ ଗୋ ନାନୀ, ହାର୍ ଜିତ୍ କଥା ଇନୁ ନାଇଁ ପଡ଼ି ଗୋ। ହାର୍ ଜିତ୍, ତମେ ଜିତିଗଲ, ମୁଇଁ ହାରିଗଲି, କି ମୁଇଁ ଜିତିଗଲି, ତମେ ହାରିଗଲି, ହେନ୍ତା କିଛି ନାଇଁ ଥାଏ ଗୋ। ସତ୍ କଥା କହେଲେ ସବକେ ବାସି ଆଉ ତମକୁ ବି ବାଧୁଛି। ୱାରେ କଥା କହି ଏତ୍କି କଥା ଶିଖିଛୁ ତୁଇ। ତୋର୍ କଥାକେ ମୁଇଁ ଗୁରୁ ଜ୍ଞାନ କଲେ ହେବା, ବୁଝଲୁ? ବାବୁ। ବାପା? ହଁ, ଇ ତୁମେ କାଲ୍ ପରଦିନ ଆମି ବୁଲୁଥିଲ କାଏଁ ଯେ? ହଁ, ସେ ଗୁଲାପ ଇନୁ ଫୋନ କଲେ ତ। ହଁ, ହଁ। ପଇସାଟା ବୁଝାବାର ଯେ ଚାଷର କିନି। ହଁ, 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 ହଁ। ବୋଇଲେ ନାହେଲେ ଲେଟ୍ ହେଇଯିବା ବୋଇଲେ, ହେଥିର୍ ଲାଗି ପଲେଇ ଆଇଲି। କଲର କଲର ଶୁଭୁଛେ ଯେ ବାବୁ ଏଟା? ଆମର ନିନି ଟୁଟ୍ ଶୁଭୁଛେ ତ। ହଁ ତ, ଆମର ସେ ସାନ୍ଟା ଘରର ବି ଟୁଟ୍ ଶୁଭୁଛେ। କାଣା ଗୁଟେ ହେଲା କେଁ? କଚର କଚର ହଉଛନ୍ ଦୁଇ ଜଣ। ଏ ବାପା, ଆସ ତ, ଆସ, ଆସ। ଚାଲ, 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 ଦେଖମା ଚାଲ ତ। ହଉ ନାନୀ, ତମେ ମତେ କାଁ ଥାର୍ଡ କ୍ଲାସ୍ କହିଦେଲ କେଁ ଗୋ? ମୁଇଁ କେଡ଼େ ଘରର ଝି ନାଇଁ ଜାନି? ମୋର୍ ମା ବୁଆ ମତେ କେତେ ଶାଢ଼ୀ, ପଟା, ଖଜା ମିଠେ ଦେଇକରି ବତେଇଛନ୍। ଆଉ ତମର ହେ ଖଜା ମିଠେ ଲାଗି ଟିକେ ଲାଗି କାଣା ମରୁଥିଲି ଭାଇ ଗୋ, ଯେ ପରା ପାଟକେ ବାଣ୍ଟି ସାରିଲ ଆଉ ଅଗିଲା ଉଚିଲାଟାକେ ମୋର୍ ଘରକେ ଦେଇ ଯାଇଥିଲ ଯେ। ସେଇ କଥାକେ ହଜାର ଥର ନାଇଁ କହ ରେ ମୋର୍ ମା, ବୁଝଲୁ ତ? ମୋର୍ ଘରର ଲୁକେ କାଣା ଭିକାରୀଟା? ମତେ କାଣା ଶାଢ଼ୀ ପଟା ଦେଇକରି ନାଇଁ ବଟେଇ? ହେଁ? ମତେ ବି ପାଞ୍ଚ ଖଣ୍ଡ ଶାଢ଼ୀ ଦେଇଛନ୍ ଆର୍ ବଟେଇଛନ୍ ଆମର୍ ଘରେ, ବୁଝଲୁ ତ? ଆରେ, ଇଟା କାଣା ଚାଲିଛେ ଇଟା? ଏ ବାପା, ଉଲଗି ହଉଛେଁ ଗୋ। ଛି, ଛି, ଛି ରେ ମା, କେନ୍ତା ମାଇଝିଟେ ଯେ, ହେଁ? ମୋର୍ ବାପା ଆଇଛନ୍ ଯେ ଛାଟେ ଛାଟେ ଜୁହାର କରୁଛେ, ଦେଖ ତ ମୁଡ଼ିଆଟେ ମାରି ନାଇଁ ପାରଲା ଯେ, ଛି। ଏ ମା, କାଁ ହେଲା? ଏ ମା, ତୁମର ଦୁହି ପଟ କେଡ଼େ ସୁନ୍ଦର ପଟି ରଟି କରି ଥିସ, କାଁ ହେଲା ଫିର ପଲା ଲାଗଲା ଲେଖା ଲାଗଲନ ଏଟା? ହେଁ? ତୁମେ କିଛି ନାଇଁ ଜାନି ବାପା, ବୁଝଲ ତ? ଇ ଦେରେନ୍ ଜେଠେନ୍ ର ଭିତରେ ବାପା ନେ କେଁ ପଡ଼ବାରଟା ଆମେ ମୂର୍ଖାମି ଆଏ, ବୁଝଲ? ହଁ, ହେନ୍ତା ନୁହେଁ, ଫେର୍ ଗୁଟେ ହେଇଯିବେ। ଘରେ ଥିଲେ ଖୁରି କିନା ନାଇଁ ବାସି କେଁ? ଇ ମୋର୍ ଲିଆ ଜୁଡ଼ି ଆର୍ ପିଠା ଟିକେ ଲାଗି ଦେଖ ତ ବାପା, ଏମାନଙ୍କର ଇନ୍ତା ଯେ। ହଁ ଗୋ ବାପା, ଶୁନ ତ ଗୋ, ହଁ। ଭୁଲ କି ଠିକ୍ କହିଲେ ଯେ କହେବ ମତେ। ନାନୀ ଆଇଲେ ଗୋ, ଆଇଲେ ପରା ପାଟକେ ସବୁନୁ ବୁଲି କରି ବାଣ୍ଟି ବୁଟା ସାଇଲେ, ଯାହା ଅଗିଲା ଉଚିଲାଟା ଧରିକରି ଘରକେ ଆନଲେ, ହେଟା ଠିକ୍ କଲେ ଗୋ? ଆରେ ମା, ତୁଇ ଠିକ୍ କହୁଛୁ। ଯେ ମା, ତୁଇ ହେନ୍ତା କଲୁ ହେଲେ? ବାପା, ତୁମେ ନାଇଁ ଜାନି, ବୁଝଲ ତ? ତୁମେ ମୋର୍ କଥା ହେଲା ତ ଶୁନ। ତୁମ୍ ପର୍, ତୁମ୍ ପର୍। ବଢ଼ାମା ବେଲେ କଥା ଆଗକେ ବଢ଼ବା। ହୋ ମା, ମାନେ, ତୁମେ ଦିନୁ ତ କେଡ଼େ ସୁନ୍ଦର ପଟି ରଟି ଥିଲ। ଦଶରା ମାସେ ଗଲ ମା ଘରକେ, ଧରିକରି ଆଲ ଯାହା ବି ଦେଲା, ତୋର ବାପା ଯାହା ଦେଲା କି ମୁଇଁ ଯାହା ଦେଲି, ସବୁ ଧରିକରି ଆସଲ। କେଡ଼େ ସୁନ୍ଦର ତୁମେ ପରା ପାଟକେ ବାଣ୍ଟଲ, କି ନିଜେ ଖାଇଲ, ପିଇଲ, କାଣା କଲ, ହସି ଖୁସି ରହେବାର କଥା। ହେଁ? ଏନ୍ତା ପଟର ପାଟର କଲର କାଲର ନେ ବାଦି ପାଲା ଲେଖା ହେବ ବୋଲେ ପରା ପାଟକେ ତୁମକୁ କାଁ ବୋଲବେ କହ ତ? ଲୋକ ହସା ହେବ କି ନି? ନିଜର ଜାତକେ ନିଜେ ପକାମା କେଁ? ଏ ଶୁନ୍, ଶୁନ ଗୋ ବୁଆସେନ୍, ସରିଗଲା ଦଶରା। ଆଉ ଦୁଇ ଦେରେନ୍ ଜେଠେନ୍ ଭିତରେ ଯଦି କେବେ ଝଗଡ଼ା ଲାଗିଛ କି ନି, ଖସରାବ ନାହେଲେ ନିଜର ନିଜର ପସରା।